Hello friends, good morning. ଆଜି ମୁଇଁ ଗୁଟେ ନୂଆ ରେସିପିଟେ କରିଛେଁ ବ୍ରେଡ଼ର, ଯେନ୍ଟା କି ସୋନମ କପୁର ତାର ଗୁଟେ ଇଣ୍ଟରଭ୍ୟୁରେ କହିଥିଲା। ତ ମୁଇଁ ଭାବଲି ଚଲୋ ଟିକେ ବନାମା ଏଇଟା କେନ୍ତା ଲାଗ୍ସି ବୋଲିକିନା। ତ ସେ ବ୍ରେଡ଼ରେ ବନେଇଥିଲା, ତ ମୋର୍ ପାଖେ ବ୍ରେଡ଼ ନାଇଁ ଥାଇ ତ ପାଓ ନେଲି ମୁଇଁ। ପାଓକେ ଏନ୍ତା ସ୍କୋୟାର ସେପ୍ରେ କାଟିଦେଲି। ତାପରେ ଗୁଟେ କଢ଼େଇଟେ ନେଲି, କଢ଼େଇରେ ତେଲ୍, ସୁରସୋ ପକେଇଦେଲି, ସେଥିରେ ପିଆଜ ଗୁଟେ, କଞ୍ଚା ମିର୍ଚା ଆଉ ଭୁରସୁଙ୍ଗା ପତର୍, ହେଟାକେ ବଢ଼ିଆ ସେ ଭାଜି ଦେମି ହେଲା। ଭାଜି ସାରିଲା ପରେ ସେଥିରେ ଗୁଟେ ଟମାଟୋ ଏଡ଼୍ କଲି ମୁଇଁ, ଛୋଟ୍ ଟମାଟୋ, ବେଶୀ ବଡ଼୍ ନାଇଁ ହେଲା। ଗୁଟେ ଟମାଟୋ ଏଡ଼୍ କରି ସାରିଲା ପରେ ହଲ୍ଦି ଟିକେ, ଗରମ ମସଲା, ତାପରେ ରେଡ଼୍ ଚିଲି ପାଉଡ଼ର ଆଉ ଲୁଣ, ଏତ୍କି ଏଡ଼୍ କର୍ମା ଏଥିରେ ନିଜ ଟେଷ୍ଟ ହିସାବରେ ହେଲା। ସେଠି ଏଡ଼୍ କରି ସାରିଲା ପରେ ସେଟାକେ ଭଲସେ ଭାଜି ଦେମା। ଭଲସେ ଟମାଟୋ ଯେନ୍ତା ସିଝି ସିଝି ଆସ୍ଲା ଏନ୍ତା ହେବା, ସେଥିରେ ଆମର୍ ଯେନ୍ ବ୍ରେଡ଼୍ ଯେନ୍ ଆମେ କାଟିକରି ରଖିଥିମା, ସେଟାକେ ମିଶେଇ ଦେମା। ମିଶେଇ ଦେମା। ମିଶେଇ ସାରିଲା ପରେ ସେଟା ବ୍ରେଡ଼୍ ବି ଟିକେ ତେଲ୍ରେ ଟିକେ ସିଝବା ନା ଭଲସେ ଟିକେ, ତ ସେଟା ବଢ଼ିଆ ସେ ସିଝବା, ତାର୍ କଲର୍ ଟିକେ ଚେଞ୍ଜ ହେବା, ଟିକେ ବ୍ରାଉନ୍ ବ୍ରାଉନ୍ ଟାଇପ୍ର ହେବା ବେଲେ ଜାନ୍ମା କି ଆମର୍ ବ୍ରେଡ଼୍ଟା ହେଇଗଲା। ତ ଏଇଟା ମୋର୍ ହଜବେଣ୍ଡ ପହଲା କହେଲେ, ଏଇଟା କେନ୍ତା ନି କେନ୍ତା ଲାଗୁଥିବା। ମୁଇଁ ତାଙ୍କୁ ଯେତେବେଲେ ଖାଇବାର୍ ଲାଗି ଦେଲି, ବହୁତ ଟେଷ୍ଟି ଲାଗୁଥିଲା। ଆଉ ସେ ତ ବହୁତ ପସନ୍ଦ କଲେ ଆଉ ଇଚ୍ଛା କରୁଥିଲେ, କିନ୍ତୁ ଏଇଟା ଫାର୍ଷ୍ଟ ଟାଇମ୍ ମୁଇଁ ଟ୍ରାଏ କରିଥିଲି, ତ ସେଥିର୍ଲାଗି କମ୍ କ୍ୱାଣ୍ଟିଟିର କରିଥିଲି। ତ ବହୁତ ବଢ଼ିଆ ଲାଗିଥିଲା। ଆପଣମାନେ ନିଜେ ବନଉନ୍, ଖାଉନ୍, ଘରର ସମସ୍ତଙ୍କୁ ଖାଇବାର୍ ଲାଗି ଦଉନ୍। ବହୁତ ବଢ଼ିଆ ରେସିପି ଗୁଟେ, ଆଉ ବହୁତ ଇଜିଲି ହେଇଗଲା, ବହୁତ କମ୍ ଟାଇମ୍ରେ। Thank you.